ସମକୁ ମୋର୍ ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍ର ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କୁ ପୁଆଲ୍ ଛତି ତୁନ୍ ରାନ୍ଧିକରି ଦେଖାମି। ଦେଖୁନ୍, ଇନ ମୁଇଁ ଦେଶୀ ପୁଆଲ୍ ଛତି ରଖିଛେଁ। ଦେଖିପାରୁଥିବେ, ଛତିମାନେ କେତେ ବଡ଼୍ ବଡ଼୍ ସାଇଜ୍ର ହେଇଛେ। ତ ଚାଲୁନ୍, ଛତିକେ ପହେଲା ଆମେ ବାଛିଦେମା। ଇଟା ମୁଇଁ ଅଧା କେଜି ଛତି ନେଇଛେଁ ଇନ। ଆଉ ଛତିକେ ହାତେ ମୁଇଁ ଏନ୍ତା ଖଣ ଖଣ କରିଦଉଛେଁ। ଛତିକେ ତ ଆମେ ବହୁତ ପ୍ରକାରର ରେସିପିମାନେ ବନେଇକରି ଖାଏସୁଁ, କିନ୍ତୁ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସବୁଠାନୁ ସହଜ ଉପାୟରେ ରାନ୍ଧିକରି ଦେଖାମି, ଯେନ୍ତା କି ଗାଁ ମାନକୁ ରନ୍ଧା ହେସି ବଟା ମସଲା ଦେଇକରି। ଆଉ ବଟା ମସଲା ଦେଇକରି ଦେଶୀ ପୁଆଲ୍ ଛତି ରାନ୍ଧି ହେଲେ ବହୁତ ବଢ଼ିଆ ଲାଗ୍ସି। ସବୁ ଛତିକେ ମୁଇଁ ଇନ ଦେଖୁନ୍ ବାଛିଦେଲିନ। ଇତାକେ ଆମେ ସାଇଡ୍ ଆଡ଼େ ରଖିଦେମା। ଇନ ଗୁଟେ ଜାଗାରେ ମୁଇଁ ନେଇଛେଁ 2 ଗ୍ଲାସ୍ ପାଏନ୍, ଆଉ ସେଥିରେ 1 ବଡ଼ ଚାମଚ ହଲ୍ଦି ପାଉଡର ଦେଇ ଦେଇଛେଁ, ଆଉ ଏଥିରେ ଆମେ ସବୁ ଛତିକେ ଦେଇଦେମା। ଆଉ ଇତାକେ ଇ ପାଏନ୍ରେ 5 ମିନିଟ୍ ଲାଗି ଛାଡ଼ିଦେମା। 5 ମିନିଟ୍ ପରେ ହଲ୍ଦି ପାଏନ୍ରୁ ଇତାକେ ବାହାର କରିକରି ଆଉ ଥରେ ସଫା ପାଏନ୍ରେ ଫିର୍ ଧୁଇଦେମା। ଇନ କଢ଼େଇଟା ଗରମ ହେଇଗଲା ପରେ 1 ବଡ଼ ଚାମଚ ସୁରସୋ ତେଲ୍ ଦେଇଦେବେ। ତେଲ୍ ଗରମ ହେଲା ପରେ ଇନେ ତିନିଟା ସିଝାଲା ଆଲୁ ନେଇଛେଁ ମୁଇଁ, ଆଉ ଆଲୁର ଛାଲି ଛଡ଼େଇ ଦେଇକରି ଏନ୍ତା ତାକେ ବଡ଼ ବଡ଼ ସାଇଜ୍ରେ କାଟିକରି ଆଲୁକେ ଭାଜ୍ମା। ଆପଣମାନେ ଖାଲି ଛତିକେ ବି ରାନ୍ଧି ପାରବେ, କିନ୍ତୁ ପୁଆଲ୍ ଛତି ସାଙ୍ଗେ ଆଲୁ ଟିକେ ଦେଲେ ଭଲ୍ ଲାଗ୍ସି। ଆଲୁ ଇନ ଲାଲ୍ ହେଇଗଲାନ, ଇତାକେ ଏଛେନ୍ ଆମେ ବାହାର କରି ଆନ୍ମା। ଆପଣମାନେ କଞ୍ଚା ଆଲୁକେ ବି ଭାଜ୍ବେ, ମୁଇଁ ଇନ ସିଝାଲା ଆଲୁ ନେଇଛେଁ। ତାର୍ ପରେ ସେଇ କରେଇରେ ଆମେ ଛତିକେ ବି ଭାଜିଦେମା। ଛତିକେ ଭାଜି କରି ରାନ୍ଧଲେ ବେଶୀ ଟେଷ୍ଟ ଲାଗ୍ସି। ମିଡିୟମ୍ ଫ୍ଲେମ୍ରେ ଆମେ ଛତିକେ ବି ଇନ ଭାଜିଦେମା। ଛତିରୁ ପାଏନ୍ଟା ବାହାରି କରି ଦେଖୁନ୍, ଛତି ଭଲ୍ କରି ସିଝି ବି ଯାଇଛେ। ତାର୍ ପରେ ଆମେ କଢ଼େଇରେ 1 ଚାମଚ ପକାମା ସୁରସୋ ତେଲ୍। ତେଲ୍ ଭଲ୍ କରି ଗରମ ହେଇଗଲା ପରେ ଖଣ୍ଡେ ଡାଲଚିନି ଆଉ ଦୁଇଟା ଶୁଖା ମିର୍ଚା ଦେମା। ଇନ ମୁଇଁ ବଟା ମସଲାରେ ନେଇଛେଁ 1 ଚାମଚ ଜିରା, 1 ଚାମଚ ଧନିଆ, ଲେସୁନ୍, ଅଦା, ଶୁଖା ମିର୍ଚା ଆଉ ବଡ଼ ବଡ଼ ସାଇଜ୍ର ଦୁଇଟା ଉଇଲ୍, ତାହାକେ ଟିକେ ପାଏନ୍ ଦେଇକରି ଚିକନ୍ କରି ବାଟି ଦେଇଛେଁ। ଇ ମସଲାକେ ଆମେ ଲୋ ଟୁ ମିଡିୟମ୍ ଫ୍ଲେମ୍ରେ ଲାଲ୍ କରିକରି ଭାଜ୍ମା। ମସଲା ଭାଜି ହେଇଗଲାନ, ଏଥିରେ 1 ଚାମଚ ହଲ୍ଦି ପାଉଡର ଦେଇକରି ତାକେ ବି ମିଶେଇଦେମା। ତାର୍ ପରେ ଏଥିରେ ଟିକେ ପାଏନ୍ ଦେଇଦେମା ଆଉ ତାକେ ଭଲ୍ କରି ମିଶେଇଦେମା। ଏଛେନ୍ ଆମେ ଏଥି ଭାଜି କରି ରଖିଥିଲା ଛତି ଆଉ ଆଲୁକେ ଦେଇକରି ସ୍ୱାଦ ଅନୁସାରେ ଦେଇଦେମା ନୁନ୍। ଆଉ ଏଥିରେ ଗୁଟେ ପାତଲ ଘଣ୍ଟାକେ କାଟିକରି ଏନ୍ତା ପକେଇଦେମା, ଆଉ ତାକେ ମିଶେଇ ଦେଇକରି 3ରୁ 4 ମିନିଟ୍ ତକ୍ ଆମେ ମସଲା ସାଙ୍ଗେ ଛତି ଆଉ ଆଲୁକେ କଷମା। ଏଛେନ୍ ଇତାକେ ଆମେ ଖାପି ଦେମା, ଯେନ୍ ଦ୍ୱାରା କି ଆମର୍ ଟମାଟରଟା ଟିକେ ସିଝବା। ତ 3ରୁ 4 ମିନିଟ୍ ହେଇଗଲାନ, ଦେଖିପାରୁଥିବେ ଇନ ବହୁତ ଭଲସେ ଇଟା କଷି ହେଇଯାଇଛେ, ପାତଲ ଘଣ୍ଟା ବି ଇନ ସିଝି ଯାଇଛେ। ଆପଣମାନେ ଯଦି ଛତି ଆଉ ଆଲୁର କଷା ବନାବେ ବେଲେ ଏନ୍ତା ଏଥିରେ ପାଏନ୍ ନି ଦେବେ, ଏତ୍କିରିଟା ଆପଣମାନେ ଖାଇପାରବେ। ଆଉ ଯଦି ତାକେ ଟିକେ ଝୋଲ୍ କରବାର୍ ଲାଗି ଚାହୁଁଥିବେ ବେଲେ ଏଥିରେ ପାଏନ୍ ଦେବେ। ମୁଇଁ ଇନ 1 କପ୍ ବାଗିର୍ ପାଏନ୍ ଦେଇ ଦେଇଛେଁ। ଆଉ ତାକେ ଆମେ ଏଛେନ୍ ଫୁଟବାର୍ ଲାଗି ଛାଡ଼ିଦେମା। ଇଟା ଫୁଟବାର୍ 3ରୁ 4 ମିନିଟ୍ ହେଇଗଲା ପରେ ଲାଷ୍ଟରେ ଆମେ 1 ଚାମଚ ଦେଇଦେମା ମିଟ୍ ମସଲା ପାଉଡର, ଆଉ ତାକେ ଭଲ୍ କରି ମିଶେଇଦେମା। ଗରମା ଗରମ ଛତି ତୁନ୍ ଆମର୍ ଇନ ଖାଇବାର୍ ଲାଗି ରେଡ଼ି ହେଇଯାଇଛେ। ଇଟା ଦେଖିପାରୁଥିବେ, ବେଶୀ ତାର୍ ଝୋଲଟା ପତଲା ବି ନିନ କି ବେଶୀ ମୋଟା ବି ନିନ। ଏଟାକେ ଆପଣମାନେ ଭାତ, ରୁଟି, ପରଟା ସବୁଥିରେ ଖାଇପାରବେ। ଆଶା କରୁଛେଁ ଆଜିର ଇ ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଭଲ୍ ଲାଗିଥିଲେ ଭିଡିଓକେ ଗୁଟେ ଲାଇକ୍ କରବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର ନିଶ୍ଚୟ କରବେ। ଯଦି ମୋର୍ ଚ୍ୟାନେଲରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡିଓର ନୋଟିଫିକେସନ୍ ଠିକ୍ ଟାଇମରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌କେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ରହିଲି, ଫିର୍ ଆସ୍ମି ଆଉ ଗୁଟେ ନୂଆ ଭିଡିଓ ସାଙ୍ଗେ। ଜୁହାର।